ଏନ୍ତା ଝଗଡ଼ା, ମୁଇଁ ଲାଇଟ୍ ଦଉଛେ, ଆ ରେ, ଆ ରେ, ଆ ରେ। ଇଟା। ହାଇ, ଆନି ରହୁଛି। ଇଗ୍ଲୁ ଆଉ ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲ୍ ଥିବେ, ଘରେ ଥିବେ ଆଉ ସେଫ୍ ଥିବେ। ମୁଇଁ ବବଲି, ମୋର୍ ଚ୍ୟାନେଲକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ତ ସାଙ୍ଗମାନେ, ଯେହେତୁ ଆମର୍ ଟ୍ରାନ୍ସଫର ହେଇଯାଇଛେ, ତ ଆମକୁ ସମସ୍ତେ ଖାଇବାର୍ ପିଇବାର୍ ଲାଗି ଡାକୁଥିଲେ, ଇଆଡ଼୍ ସିଆଡ଼୍ ଯାଉଥିଲୁ, ତ ମୁଇଁ ଡେଲି ଭ୍ଲଗିଂ କରି ନାଇଁ ପାରୁଥାଇ, ହେଥିର୍ ଲାଗି ସରି। ତ ଆଜିନୁ ଟ୍ରାଏ କରମି ଡେଲି ଭ୍ଲଗିଂ କରବାର୍ ଲାଗି। ଆଉ ଇଟା ଟାଇମ୍ ହେଲାନ 5:30, ଆଉ ମୁଇଁ ଆଉ କୁନମୁନ ଖେଲୁଛୁ ଲୁଡୁ। ଦେଖୁନ୍, କୁନମୁନ ସାଙ୍ଗେ ଟିକେ କଥା ଲାଗି ଯାଉନ୍। କୁନମୁନ, କାଣା ଖେଲୁଛୁ? ଲୁଡୁ। ଲୁଡୁ ଖେଲୁଛୁ? ମୁଇଁ ଡାଇନୋସର ଖେଲମି। ଡାଇନୋସର ଖେଲବୁ? ଲୁଡୁ ନାଇଁ ଖେଲୁ? ନାଇଁ। ଲୁଡୁ ଖେଲସନ୍? ଲୁଡୁ ନାଇଁ ଖେଲେ। ଲୁଡୁ ଖେଲସନ୍? ମୁଇଁ ନାଇଁ ଖେଲେ। ଲୁଡୁ ଖେଲସନ୍? ନାଇଁ ଖେଲେ। ଏ କୁନମୁନ, ଆଜି କାଣା ଖାଇବୁ? ମିକ୍ସଚର। ତ ସାଙ୍ଗମାନେ, ଆମର୍ ଇ ପାଖେ ଗୁଟେ ଫାଷ୍ଟଫୁଡ ସେଣ୍ଟରଟେ ଖୁଲିଛେ ଆଉ ସମସ୍ତେ ବହୁତ ଭଲ୍ ବନଉଛନ୍ କହୁଛନ୍। ତ ଆଜି ଭାବିଛୁ ଦୁହି ମା ଆଜି ମଞ୍ଚୁରିଆନ ନେଇଯିମୁ, ଆଉ ଯଦି ଯିମୁ ତ ଆପଣମାନଙ୍କୁ ସିଓର ଦେଖାମି। ଯଦି ବର୍ଷା ଫର୍ଷା ନି ହେବା ତ ସିଓର ଆନମୁ। ଆଉ ଯଦି ଭିଡିଓଟା ଭଲ୍ ଲାଗଲା, ପ୍ଲିଜ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାର୍ ଲାଗି ନାଇଁ ଭୁଲବେ। ତ ଚାଲୁନ୍, ଭିଡିଓଟାକେ ଡେରି ନାଇଁ କରି କରି ଷ୍ଟାର୍ଟ କରମା। ବାଏ। କହ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଜେଲା ସଣ୍ଡେ, ଇନା ଘରେ ଅଛ, ସେଫ୍ ଅଛ ଆଉ ଭଲ ଅଛ। ଆଜି ଆପଣମାନେ ଆଶା କରୁଛୁ ଆପଣମାନେ ଭଲ ଥିବେ, ଘରେ ଥିବେ ଆଉ ସେଫ୍ ଥିବେ। କୁନମୁନ। ମୁଇଁ ମଞ୍ଚୁରିଆନ ଖାଇଯିବି। ମଞ୍ଚୁରିଆନ ଖାଇଯିବୁ? ହଁ। କେନ୍କେ? ମତେ ମଞ୍ଚୁରିଆନ ଟେଷ୍ଟି ଲାଗ୍ସି। ଟେଷ୍ଟି ଲାଗ୍ସି? ହଁ। ହ୍ୟାଲୋ ରାନୀ। ହାଇ ରାନୀ, ହ୍ୟାଲୋ ରାନୀ, ହାଇ ରାନୀ କହୁଛି ସେ। ଗଲା ବେଲା ହେଲା ବେଲକେ କହୁଛି ସେ। ଗଲା ବେଲା ହେଲା। ଭଲ୍ କରି ଗା। ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ତ ଇଟା ଟାଇମ୍ ହେଲାନ 8:10, ଆଉ ଆଜି ମୁଇଁ ଆପଣମାନଙ୍କୁ କହୁଥିଲି କି କିଛି ଭୁଜି ନାଇଁ ହୁଏ ଆଉ ଡେଲି ଭ୍ଲଗ୍ କଣ୍ଟିନ୍ୟୁ କରମି। ବାକି ଆଜି ଫେର୍ ଗୁଟେ ପ୍ଲାନ୍ ହେଇଛେ, ଛୋଟ୍ଟେ ପ୍ଲାନ୍, ଆଉ ଆମର ଏନ୍ତା ଇଟା ତ ଭୁଜି ନାଇଁ କୁହାଯାଏ, ଛୋଟ୍ଟେ ପ୍ଲାନ୍ ହେଇଛେ। ଆଉ ମୁଇଁ ଆଉ କବିତା ଇହାନି ୱାକ୍‌ରୁ ଆସ୍ଲୁ, ଇହାଚିନି ବେଲେ ଅଧା ଘଣ୍ଟା ହେଲା ଆସ୍ଲୁନ। ଆଉ ଦୁକାନନୁ ଅର୍ଡର ଦେଇ ଦେଇଛୁଁ ଚିଲି ମସରୁମ୍। ତ ଆଜି ତ ଗୁରୁବାର, ନନଭେଜ୍ ନାଇଁ ଚଲେ, ତ ଚିଲି ମସରୁମ୍ ଆଉ ରୁଟି ହେବା ଆଜ୍ ରାତି। ଆଉ ଚାଲୁନ୍ ମୋର୍ ସାଙ୍ଗେ, ଆପଣମାନଙ୍କୁ ପହଲା ଯିମା ଦୁକାନକେ, ଚିଲି ମସରୁମ୍ ନେମା। ତାପରେ ଗଲା ବେଲେ କୁନମୁନକେ ପିକ୍ କର୍ମା, ପ୍ରିୟଙ୍କା ଘରେ ଅଛେ ସେ। ଆଉ ତାପରେ ଯିମା ପ୍ରଜ୍ଞା ଘରକେ। ତ ଚାଲୁନ୍ ଯିମା ମୋର୍ ସାଙ୍ଗେ। ତ ସାଙ୍ଗମାନେ, ଯିବାର ଆଗରୁ ଏଇଟା ମାସ୍କଟା ପିନ୍ଧି ଦଉନ୍, ମାସ୍କଟା ପିନ୍ଧି ଦେସି ଆଉ ଚାଲୁନ୍ ଯିମା। ତ ସାଙ୍ଗମାନେ, ଏଦେ ଏଇଟା ମୁଇଁ ଘରୁ ବାହାରଲିନ ଆଉ ଆଜି କେନ୍ତା ଯେ ଷ୍ଟ୍ରିଟ୍ ଲାଇଟ୍ ମାନେ ଜଲୁଥିଲା, ଫେର୍ ବି ରାସ୍ତାଟା ଅନ୍ଧାର ଅନ୍ଧାର ଲାଗୁଥିଲା ଦେଖୁନ୍। ନାହେଲେ ଆମର୍ ଇ ଜାଗା ପୁରା ଷ୍ଟ୍ରିଟ୍ ଲାଇଟ୍‌ର ପୁରା ଲାଇଟ୍‌ରୁ ପୁରା ଉଜାଲା ଦିଶୁଥିସି, ବାକି ଆଜି ଟିକେ ଅନ୍ଧାର ଅନ୍ଧାର ଲାଗୁଛେ। ତ ସାଙ୍ଗମାନେ, ଏଇଟା ମୁଇଁ ବାହାରକେ ଆସ୍ଲିନ ଆଉ କବିତାକେ ୱେଟ୍ କରିଛେଁ, କବିତାକେ ୱେଟ୍ କରିଛେଁ ଆଉ ଆସ୍ଲେ ଯିମା। ଦେଖୁନ୍, ରାତିରେ, ରାତି ମାନେ 8 ବଜେ ରାସ୍ତାର ଭିଉ, ଆଉ କୁକୁର୍ ମାନେ, ଗାଏ ମାନେ ପୁରା ରାସ୍ତାରେ ଗଦା ଏଇଟା ହେଇଛନ୍ ଆମର୍ ଇନ। ଟିକେ ରାସ୍ତା ଖାଲି। ହଁ, ଏ ଦେଖ, ଖାଇବାର୍ ଟାଇମ୍ ହେଲାନ ଯେ। ତ ସାଙ୍ଗମାନେ, କୁନମୁର ଆବାଜ ଶୁଭୁଛେ ପ୍ରିୟଙ୍କା ଘରୁ, ତ ଭାବୁଛେଁ ଯାଏସିଁ, କବିତା ଆସ୍ବେ ତ ନାଇଁ ଆସ୍ବାର୍ ତେଲ୍ ତ ମୁଇଁ କୁନମୁନକେ ଯିମି ଆଉ ତାକର୍ ଘରୁ ଆନି ପକାମି। ତ ଚାଲୁନ୍ ଦେଖିବେ କୁନମୁନ କେନ୍ ଜାଗାରେ ଅଛେ ଆଉ କେନ୍ତା ମଜାକ୍ ମସ୍ତି ତାର୍ ଚଲେଇଛେ ଯେ। ବାଡ଼ି। ଚାଲ୍ ଯିମା। ହେଁ? ପ୍ରଜ୍ଞା ମାଉସୀ ଘରକେ ଯିମା ଚାଲ୍। ବାବୁ ନା ଆରୁ ବାବୁ ଲୁକୁଛନ୍। କେଁ ରେ ଲୁକୁଛ? ବାଲ୍ ଜନା ନି ପଡ଼ବାର୍। ବାଲ୍ ଜନା ନି ପଡ଼ବାର୍ ଅନ୍ଧାର ଥିନ୍। ଏନ୍ତି ସ୍ୱସ୍ତିକର ବାଲ୍ ଏତ୍କି ଟେ ଅଛେ, ଅନ୍ଧାରେ ମିଶି ଯାଉଛେ। Hello guys. କେଁ ହେଲେ ପଲଉଛୁ ଆ? ଆରେ ରେ ରେ, କେଁ ହେଲେ? ମୁଇଁ ଲାଇଟ୍ ଦଉଛେ, ଆ ରେ, ଆ ରେ, ଆ ରେ। କେତେ ସ୍ପେଶାଲ ଲାଇଟ୍। ବ୍ୟାକଗ୍ରାଉଣ୍ଡ ମ୍ୟୁଜିକ ତ। ଦେଖ, ଦେଖ, ଇ ଆଦମୀ କେ ଦେଖ। ଏତ୍କି ବ୍ୟାକଗ୍ରାଉଣ୍ଡ ମ୍ୟୁଜିକ ନି ଦେ। କବାଡି, କବାଡି, କବାଡି। କୁନମୁନ ଯିମା? ଆସବୁ? ଆ। ଛାଇ ଆସ। ଚଲୋ, ଚଲୋ। ହ୍ୟାଲୋ। ହ୍ୟାଲୋ, ହ୍ୟାଲୋ କରିଦେ। କେନ୍ ବେ? ଦିଶୁଛେ ତ? ନାଇଁ ଯା, ନାଇଁ ଯା। ନି ଯା। ହ୍ୟାଲୋ, ହଁ ଦେ। ତ ସାଙ୍ଗମାନେ, ଇଟା ଦେଖୁନ୍, ଫାଷ୍ଟଫୁଡ୍ ଦୁକାନୁ ଆମେ ଆମର୍ ପାର୍ସଲ୍ ଆନି ପକାଲୁ, ବାକି ଖାଲି ଚିଲି ମସରୁମ୍ ମିଲଲା, ମେଞ୍ଚୁରିଆନ୍ ନାଇଁ ମିଲଲା। ତ ଇଟା ଖାଲି ଚିଲି ମସରୁମ୍ ଆନୁଛୁଁ। ଆଉ ଇଟା ନେଇକରି ଡାଇରେକ୍ଟ ଇଟା ପ୍ରଜ୍ଞା ଘରକେ ଆମେ ଯିମା, ଚାଲୁନ୍। ଦେଖିଦେ ତ, ମୋବାଇଲ ଟିକେ ଦେଖିଦେ। ଏ ଝୁଲା, ଏ ଝୁଲା। ତ ସାଙ୍ଗମାନେ, କବିତା ଯେନ୍ କହୁଛନ୍ ଏ ଝୁଲା ବେଲେ ହେଟା ଇ କୁକୁର୍ ମାନେ ପୁରା ହେନ୍ତା ବେଗ୍ ଦେଖଲେ ପୁରା ଦୌଡ଼ାସନ୍, ହେତର ଲାଗି ହେଟା ଉପରକେ ଟେକ କହୁଛନ୍। ଆଉ ଦେଖୁନ୍, ଇଟା ଆମେ ପ୍ରଜ୍ଞା ଘରକେ ପହଞ୍ଚି ଗଲୁନ। ଆଉ ଦୁହିଟା ମାଉସୀ ଝିଆରୀ କବାଟ ଠଙ୍ଗ ଠଙ୍ଗ କରୁଛନ୍, ଦେଖୁନ୍, ଆଉ କେନ୍ତା ଚମକାବେ ଯେ ପ୍ରଜ୍ଞାକେ। ଯେ ଏଟା ଭାଙ୍ଗି ଯିବା, ତଲେ ରଖ, ମାଉସୀ ହେଲେ ଲଗେଇଦେବେ, ମାଉସୀଟେ। ତ ସାଙ୍ଗମାନେ, ଇଟା କିଛି ବେଶୀ କିଛି ନାଇଁ କରି ଆଜି, ହେଟା ମେଞ୍ଚୁରିଆନ୍, ସରି, ଚିଲି ଘିନି ଆନଲୁ, ଆଉ ଇଟା ଫୁଲକା ରୁଟି କରା ହେଇଥିଲା। ଦେଖୁନ୍, ଇଟା ଆମେ ତିନିଟା ଖାଇ ବସିଛୁଁ କୁନମୁନ ସାଙ୍ଗେ। ଆଉ କୁନୁଟେ ରୁଟି କରା ହେଇଛେ, ତ କିଏ ଖାଇବା ଯେ ଇଟା ଡିସାଇଡ୍ କରା ହଉଛେ। ରାତି ହେଇଯାଇଥିଲା ସାଙ୍ଗମାନେ, ତ ଇଟା ଆମେ ଖାଇସାଇଲୁ କି ପୁରା ସାଙ୍ଗେ ସାଙ୍ଗ ବାହାରି ଯାଉଛୁଁ। ଆଉ ଜଲ୍ଦି ଆସିଥିତୁ, ବାକି କୁନମୁନକେ ଖୁଆବାଟା ଟିକେ ଲେଟ୍ ହେଇଗଲା, ଦେଖୁନ୍। ଆଉ ତ ସାଙ୍ଗମାନେ, ପ୍ରଜ୍ଞା ଘରୁ ଏବେ ଇହାନି ଖାଇକରି ଆଉଛୁଁ। ଟାଇମ୍ ହେଲାନ 9:45। ଆଉ ଖାନା ବିଲକୁଲ ବି ଭଲ୍ ନାଇଁ ଲାଗୁଥାଇ, ଆଉ ବିଲକୁଲ ବି ଭଲ୍ ନାଇଁ ବନାବାର୍। ଆଉ ବାକିଟା କେନ୍ତା ବନଉଛନ୍ ଯେ କିଏ ଜାନେ, ବାକି ମସରୁମ୍ ତ ବହୁତ ହି, ବହୁତ ହି ଖରାପ ଲାଗୁଥିଲା। ଏଟା ଦେଖୁନ୍, କୁନମୁନ ଡିଷ୍ଟର୍ବ କରୁଛେ। ମା। ଓ। ମୁଇଁ ଆଇସ୍ ଆଇସ୍କ୍ରିମ୍ ଖାଇମି। ଆଇସ୍ ଆଇସ୍କ୍ରିମ୍। କାଁ ଖାଇବୁ? Ice ice cream. Ice ice cream. ଚୁଟି ଚାବା। ତ ସାଙ୍ଗମାନେ ଦେଖୁନ୍, ଇଟା ଟାଇମ୍ ହେଲାନ 11। କୁନମୁନ ଆମର ଦେଖୁଛେ, ଇଟା ମୋଟୁ ପତଲୁ ଦେଖୁଛେ। ନୁହେଁ ଲାଗେ ତେଲ୍। ଆଉ ଦୁହି ମା ଝି ଇଟା ଇହାନି ଦେଖୁନ୍, ଫେର୍ ନେଲ୍ ପଲିସ୍ ମାନେ ମାଖିଛୁ ଗୁଡ଼େ। ଆଉ କାଁ କର୍ମା, ଏନ୍ତା କରି ଟାଇମ୍ ପାସ୍ କରୁଛୁଁ। ଆଉ ଇଟା ହାଇ ଆନି ରହୁଛି, ଗଲା ବେଲେ ଏଲା ବେଲେ ଦେଖୁଛି, ଖୁଟି ନାଚିଏ, ଗାଇଲା ଏଲା, ଛାତି ଛାନି, ପଟେ ପଟେ ନେଇଦେଲା। ଇ ଡାର୍ଲିଂ, ଇ ଡାର୍ଲିଂ, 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 ଡାର୍ଲିଂ। ରଡ଼ି, ରଡ଼ି, ରଡ଼ି ଦେ। ସିନ୍ଦୁର ନାଇଁ, କଜଲ ନାଇଁ, ନାଇଁ କୁଙ୍କୁମାନ। ସାଧା ସିଧା ଝିଅଟି ତ ସାଜ କୁସୁମ। ଲାଜପତି ଲାଜନା କିଛି ରିକୁ ରିକୁ ରେ। Johnny, yes, Papa. Eating sugar. No, Papa. Telling lies. No, Papa. Open your mouth. Ha, ha, ha. पंखा चलता है। ହେନ୍ତା ଗାଏସନ୍। ନାଇଁ। ମାମା ଗଞ୍ଜା। ଦେଖି ଦେଖି କଲ କରମି। ମାମା ପେନସିଲ ଆଣିଛି। ତ ସାଙ୍ଗମାନେ, ଇ କୁନମୁର ଆମର୍ ସେଲ୍ଫକେ ଇଗ୍ନୋର କରବେ, କେଁ ହେଲା ଯେ କି ସେ ତାର୍ ସେଲ୍ଫକେ ଯେତେ ଚଉତିକି ରଖଲେ ବି ଖାଲି ଘିଚୁଥିସି ନା। ଦେଖୁନ୍ କେନ୍ତା କରିଛେ ଯେ। ଆଉ ମୁଇଁ ବେଶୀ ଚଉତା ଚଉତି ବି ନି କରବାର୍, ଇଟା ପଲାମୁ ଛାଡ଼ି କରି ବୋଲି। ଦେଖୁନ୍, ସେ ତାର୍ କଲର ବୁକ୍ ମାନେ ଆନିଛେ ଆଉ କଲର କରବା। ହଁ, ଦେଖ ମୋର୍ ପ୍ରିନ୍ସେସ୍। ତୋର୍ ହେ ବକ୍ସ ଆନ୍, ବକ୍ସ ଭିତରେ ଅଛେ କଲର। ତାର୍ କଲର ଯେତେ ଆନଲେ ବି ସାଙ୍ଗମାନେ ତାର୍ ରହେବାର୍ ନି ଘରେ, ସବୁକେ ଭାଙ୍ଗି ରୁଜି କରି ଖାଲି ଇଆଡ଼େ ସିଆଡ଼େ ପକଉଛେ। ହେନ ଅଛେ ମାମା, ହେ ଯେନେ ହେ ବକ୍ସରେ ଅଛେ, ବକ୍ସରେ, ବକ୍ସରେ ତୋର୍ କଲର ଅଛେ, ଆନ୍। ଦେଖୁନ୍ କେନ୍ତା କଲର କରିଛେ ଯେ। ଇଟା ଅଧା କରିଛେ, ତାହାକେ ଦେଖୁନ୍। ତାର୍ ଇଚ୍ଛା ନାଇଁ ଥିଲେ ବହୁତ ଇଟା କେନ୍ତା କରି କରିଛେ ଯେ, ଦେଖୁନ୍, ତାର୍ ଇଚ୍ଛା ନାଇଁ ନ ଯେ। ମା, ଇଟା ରେଡ୍, ଇଟା ଅରେଞ୍ଜ, ଇଟା ଗ୍ରୀନ୍, ଇଟା ୟେଲୋ, ଇଟା ବ୍ଲାକ୍, ଇଟା ପିଙ୍କ। ବକ୍ସ କାକଡ଼ା ଅଛେ। हाँ, ठीक है। क्या क्या है तुम्हारे बॉक्स पे? खिलौना है। खिलौना है? क्या क्या खिलौना है? देखो, मेरे पास चाप है। क्या है ये? ये कलम है। मैंने कुछ किया है। माँ, ये क्या है मम्मी? क्या है ये? ऑरेंज। कलर करो, कलर करो। हाँ, मैं क्या करूँ? सॉरी, सॉरी, मैं ये वाला कलर करूँगी। कैंडी। कैंडी नहीं होता है। ये इसको के रेड देंगे। ये ऊपर में ये क्या है? ये क्या है? आइसक्रीम के ऊपर ये क्या है? आइसक्रीम के ऊपर चेरी है। Very good. करो, बाहर मत लाना, बाहर मत लाना। कैसे करेंगे? ତ ସାଙ୍ଗମାନେ, ଇଟା ଟାଇମ୍ ହେଲାନ 11:15, ଆଉ ଆମର୍ ଇଟା କଲର୍ କରୁଛେ, ତାପରେ ପରେ ବିଲ୍ଡିଂ ବ୍ଲକ୍ସ ଖେଲବା। ତାହାକେ ଝୁମରା ନାଇଁ, ଦୁଇପହରେ ଟିକେ ବେଶୀ ଟାଇମ୍ ଶୁଇ ଦଉଛେ, ଆଉ ଝୁମରା ନି ତାହାକେ, ଆଉ ସରି, ମତେ ବାକି ଝୁମରା ଲାଗଲାନ। ଆଉ ଇଟା ଗୁଟେ କାଣା ଅଛେ କଲର୍ କରିଦଉ, ଆଉ ତାପରେ ଇଟାକେ ଶୁଆମିନ। ଆଉ ଯଦି ହେବାର୍ ବେଲେ ଆଜିର୍ ବ୍ଲଗ୍‌ଟାକେ ଆଜି ଏଣ୍ଡ କରମି କି କାଲି ଏଣ୍ଡ କରମି ଯେ ମୁଇଁ ଭାବି ନାଇଁ ପାରବାର୍। ଇ ତ ତାର୍ କାରନାମା ଚଲେଇଛେ ନ। କାଣା ତୁଇ କଲର୍ କରୁଛୁ? ଇଗ୍ଲୁ। ଏନ୍ତା ମଲ୍ଟି କଲର୍ ନାଇଁ ଥାଏ ମାମା, ଇଗ୍ଲୁ ତ ଏନ୍ତା ଥିସି। ଇଗ୍ଲୁ ଆଇସ୍‌ରେ ବନେଇଥିସନ୍ ନାଇଁ, ଆଇସ୍‌ରେ ଇଗ୍ଲୁ ବନାସନ୍। ସୁଇମା ଚାଲ୍, ଜେଲିଫିସ୍ ଇଟା କେନ୍ କଲର୍ ଦେଇଛୁ? ବ୍ଲୁ। ହଁ, ବ୍ଲୁ ଅଛେ, ରେଡ୍ ଦେଇଛୁ। କାଣା କଲର୍ କରିଛୁ କୁନମୁନ୍? ଇଗ୍ଲୁ, ଆଇସ୍କ୍ରିମ୍। ଯେ ଇଗ୍ଲୁ ତ ମଲ୍ଟି କଲର୍ ନି ଥାଏ, ଇଗ୍ଲୁ କେନ୍ତା ମଲ୍ଟି କଲର୍ କରିଛୁ? ଦେଖ। କାଣା ଦେଖିବି? କାଣା ଦେଖିବି କହିଦେ। ଇଗ୍ଲୁ ଆଉ ଜେଲିଫିସ୍ କଲର୍ କରିଛେ, ଦେଖ। Very good. Bye bye କହିଦେ। ବାଏ ବାଏ, ଆମେ ଶୋଇମୁ। Good night. Good night, sweet dream. ତ ସାଙ୍ଗମାନେ ଦେଖୁନ୍, ଇଟା ଫେର୍ ତାର୍ ABCD ଆଲଫାବେଟ୍‌ର ବୁକ୍ ଦେଖି ପକାଲା, ତ ସେଟା କହେମି ବୋଲି ବାହାର୍ କରିଛେ। ମତେ ଲାଗୁଛେ ଆମର୍ ଛୁଆ ଆଜି ଦିନେ ଦିନ ତାର୍ ସବୁ ପାଠ୍ ପଢ଼ବା। ଆଉ ଇହାଚିନି ବେଶୀ ଇ 11 ବଜେ ପରେ କେଭେ ପଢ଼ବାର୍ ଇଣ୍ଟରେଷ୍ଟ ନେସି ସବୁଦିନ ଯେ ମତେ ପୁରା ବିରକ୍ତ ଲାଗ୍ସି। ଇଟା ନାଇଁ ମାନବାର୍। ଆଉ ଗୁଟେ ଛୁଆଟେ ପଢ଼ମି ବୋଲୁଛେ ହେଲେ ଆଉ ନାଇଁ ପଢ଼ ବୋଲିକରି କହେବେ କେଁ? ଫେର୍ ବି ରେ ମାମା ଥାଇ ଦେ, ଅଥା ଲାଗଲାନ କହୁଛେ, ଫେର୍ ବି ଇଟା ତାର୍ ଚଲେଇଛେ କାରନାମା। ଆଉ ଇଟା ପଢ଼ି ପୁଢ଼ା ସାଏଲା, ଦେଖୁନ୍, ପଢ଼ି ପୁଢ଼ା ସାଏଲା ଆଉ ତାର୍ ସବୁ ବହି ପତର୍, ପେନସିଲ୍ ଯାହା ଅଛେ ସବୁ ତାର୍ ସେଲ୍ଫରେ ନିଜେ ରଖ୍ସି। ତ ଇଟା ରଖୁଛେ, ଆଉ ତାର୍ ଇଟା ବକ୍ସ ଅଛେ, ବକ୍ସ ତିନ୍ ତାର୍ ଖେଲଣା, ତାର୍ ସେ ପେନସିଲ୍ ସବୁ ରଖିଛେ। ଦେଖୁନ୍ ଆପଣମାନେ କେନ୍ତା କରୁଛେ ଯେ। କାଣା ରଖୁଛୁ ମତେ କହୁନ? ଟିକଲି। ତ ସାଙ୍ଗମାନେ ଦେଖୁନ୍, ଯେତେ ଟିକଲି ମାଖିଲେ ଏଇଟା ଘିଚି ନଉଛେ, ଆଉ ଇହାଚିନି ଶୁଇଲା ଟାଇମରେ ମତେ ଏଇଟା ମଖଉଛେ ଟିକଲି। ଆଉ ଆଜି ବ୍ଲଗ୍ କେହି ନ ରଖୁଛୁଁ, ରଖୁଛୁଁ ବୋଲି ତ ଶହେ ଥର କହୁଛୁଁ, ବାକି ଇହାନି ଏଇଟା ଫାଇନାଲି ରଖୁଛୁଁ। ତ ସାଙ୍ଗମାନେ, ଆଜି ବ୍ଲଗ୍ କେହି ନ ରଖୁଛେ। ଆଶା କରୁଛେ ଆଜିର ବ୍ଲଗ୍‌ଟା ଆପଣମାନଙ୍କୁ ଭଲ ଲାଗିଥିବା। ହେନ୍ତା ନାଇଁ କର ସାଙ୍ଗମାନଙ୍କ ସାଙ୍ଗେ। ତ ସାଙ୍ଗମାନେ, ଇଟା ଟାଇମ୍ ହେଲାନ 11:30, ନା, 11:45 ହେଲାନ। ଆଉ କୁନମୁନ୍ ଆମର ଇହାଚିନି ବି ଇଟା ହସା ଗିଜରା ତାର୍ ଚଲେଇଛେ ତେଲ୍। ଆଉ ଟିକେ ଡରେଇଛେ ବେଲେ ଇଟା ଶୁଇମି କହୁଛେ। ତ ଆଜିର୍ ବ୍ଲଗ୍ କେହି ନ ରଖୁଛେ, ଆଉ ଯଦି କାଲିର୍ ବ୍ଲଗ୍ ଆଜିର୍ ବ୍ଲଗ୍ ମିଶେଇ ଦେଲି ତ ବହୁତ ବଡ଼ ବ୍ଲଗ୍‌ଟେ ହେଇଯିବା। ତ ଆଜିର୍ ବ୍ଲଗ୍ କେହି ନ ରଖୁଛେ ସାଙ୍ଗମାନେ। ଆଶା କରୁଛେ ଆଜିର୍ ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଲାଇକ୍ ସେୟାର କରବେ, ଆଉ ମୋର୍ ଭିଡ଼ିଓ ମାନକେ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଆଉ ମୋର୍ ଭିଡ଼ିଓଟା କେନ୍ତା ଲାଗୁଛେ ଯେ ବି କହେବେ, ଭଲ୍ ଲାଗୁଥିଲେ ବି କହେବେ, ଯେନ୍ଟା ଖରାପ ବି କରୁଛେଁ କହେବେ। ଆଉ ଦେଖା ହେମା ଆଉ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌ରେ। Bye bye, good night. Bye bye, good night କହିଦେ। Bye bye, good night.